ଆମର୍ ପଶ୍ଚିମ ଓଡ଼ିଶାରେ ଯେତେ ବି ଉମା ଫେନ୍ ଅଛନ୍, ସେମାନଙ୍କର୍ ଲାଗି ଗୁଟେ ଖୁସି ଖବର। ଆପଣମାନେ ଯେନ୍ ବେଭୁଆ ଗଲି ଗୀତ୍କେ ବହୁତ ଦିନ ତକ୍ ୱେଟ୍ କଲେ, ସେ ଗୀତ୍ରେ ଇହାଦେ ରିଲିଜ୍ ହେଇଯାଇଛେ ସୁଶାନ୍ତ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଥି। ଗୀତ୍କେ ଗାଇଛନ୍ ଆପଣମାନଙ୍କର ଫେଭରେଟ୍ ଉମାକାନ୍ତ ବାରିକ ଦାଦା ଆଉ ସୁଶାନ୍ତ। ଆଉ ଏଥିରେ ଆପଣମାନଙ୍କର ଫେଭରେଟ୍ ଲିରିକ୍ସ ଦେଇଛନ୍ ଆମର୍ ଜନକ ସେଠ, ମ୍ୟୁଜିକ୍ ଦେଇଛନ୍ ଆମର୍ ଭକ୍ତ ପ୍ରସାଦ ବାରିକ। ଆଉ ଏଇ ଗୀତର ନୂଆ ନୂଆ ଅପଡେଟ୍ ଆହୁରି ଆସିଯାଇଛେ, ସେ ସବୁ ଅପଡେଟ୍ ବିଷୟରେ ଜାନବାର୍ ଲାଗି ଆପଣମାନେ ଭିଡିଓକେ ଶେଷ ତକ୍ ଦେଖୁନ୍। ଆଉ ଚ୍ୟାନେଲ୍ ଥି ନୂଆ ଆସିଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ଏନ୍ତା ନୂଆ ନୂଆ ଭିଡିଓର ନୋଟିଫିକେସନ୍ଟା ପହେଲା ପାଇବାର୍ ଲାଗି ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ଇ ଗୀତରେ କୋରିଓଗ୍ରାଫିରେ ଅଛନ୍ ଆମର୍ ରାଜନୀଶ ବେଦୀ, ଡିଓପିରେ ଅଛନ୍ ଆମର୍ ସୁରଜ ଏଣ୍ଡ ପପ୍ପୁ, ଆଉ ଏଇ ଗୀତଟା ଷ୍ଟୁଡିଓ ରେକର୍ଡିଂ ହେଇଥିଲା ଆମର୍ RR studio ବରଗଡ଼ରେ। ଆଉ ରେକର୍ଡିଷ୍ଟ ଅଛନ୍ ଆମର୍ ବିଶିକେଶନ ଦୀପ। ଆଉ ଏଇ ଗୀତଟା ସୁଟିଂ ହେଇଛେ ହୋଟେଲ ସିଲଭର ମୁନ୍ରେ। ବେବଫା ଗଲି ଗୀତ୍ ଥି ଷ୍ଟାରକାଷ୍ଟ କରିଛନ୍ ଆମର୍ ଉମାକାନ୍ତ ବାରିକ, ସ୍ୱାତି, ସୁଶାନ୍ତ, ଶ୍ରୀ, ସୁରଜ ଆଉ ଜନକ ସେଠ। ଏଥିରେ ହିରୋ ରୋଲ୍ କରିଛନ୍ ଆମର୍ ଉମାକାନ୍ତ ବାରିକ ଏଣ୍ଡ ସୁଶାନ୍ତ। ଆଉ ଏଥିରେ ହିରୋଇନ୍ ରୋଲ୍ରେ ଅଛନ୍ ଆମର୍ ସ୍ୱାତି ଏଣ୍ଡ ଶ୍ରୀ। ଏଥିରେ ଆପଣମାନେ ଦେଖବାର୍ କେ ପାଇବେ, ଏଥିରେ ସୁଟିଂ ସେଟ୍ ଚାଲିଛେ, ଯେନ୍ଥିରେ କି ହିରୋଇନ୍ ଦୁଇଟା ଯାଉଛନ୍ ଆଉ ସେଥିରେ ଯେନ୍ ଡାଇରେକ୍ଟର ଅଛନ୍ ତାକର୍ ପାସେ ଯାଇକରି ସେ ବସୁଛନ୍। ଉମାକାନ୍ତ ବାରିକ ଆଉ ସୁଶାନ୍ତ କରି ସାମ୍ନାରୁ ଆସୁଥିସନ୍ ଆଉ ଦେଖସନ୍ ଯେ ଟୁକେଲ୍ ଦୁଇଟା ତାଙ୍କୁ ଧୋକା ଦଉଛନ୍। ତ ଗୀତଟା ଇନୁ ଷ୍ଟାର୍ଟ ହେସି ଆଉ ଗୀତଟା ବହୁତ ମଜେଦାର ହେଇଛେ। ଆମେ ବି ଗୀତକେ ଶୁଣି ସାରଲୁନ, ଆଉ ଆପଣମାନେ ଯଦି ଗୀତକେ ନି ଶୁଣେ ତ ଯାଇକରି ଶୁଣି ପକାବେ। ସୁଶାନ୍ତ ଅଫିସିଆଲ ୟୁଟ୍ୟୁବରେ ଗୀତଟା ରିଲିଜ୍ ହେଇଯାଇଛେ। ଇ ଗୀତର ସବୁନୁ ଖାସ୍ ଲାଗଲା ସୁଟିଂଟା। ଇତାର ସୁଟିଂ ଲୋକେସନଟା ହଉଛେ ହୋଟେଲ ସିଲଭର ମୁନ୍। ଇଟା ବହୁତ ବଢ଼ିଆ ସୁଟିଂ ବି ହେଇଛେ। ଆପଣମାନେ ତାର ଭିଡିଓ ସୁଟିଂଟା ଦେଖିଲେ ବି ବହୁତ ମଜା ଲାଗବା ଆପଣମାନଙ୍କୁ। ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ ଆମକେ କମେଣ୍ଟ କରିକି ଜଣେଇ ପାରବେ। ଆଉ ଚ୍ୟାନେଲ୍ ଥି ନୂଆ ଆସିଛନ୍ ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ହେନ୍ତା ପ୍ରେସ୍ କରିଦେବେ। ଜୁହାର, ଜୟ ମା ସମଲେଇ।